କହୁଛ? କାଣା ଉଇ, ଉଇ, ଉଇ? କାଣା ଉଇ? କିଛି ବୁଝି ନି ହେବା କାଣା କହୁଛ ଯେ। କେନ୍ ମା ଇହା ତୁଇ ରେ? ଇ ପକ୍କା ମା ଇହା ଯାଇଥିବୁ ହେଲା। ମୁଇଁ ଆର୍ କଲ୍ କୁଲା ନି କରେ, ତମେ ମତେ ଏନ୍ତା ହୁଡ଼ବ ବୋଲି ମୁଇଁ ଭାବି ନି ଥି ରୋ ସତେ। ବେଲେ ମୋର୍ 300 ଟଙ୍କା ଗାଁଡ଼ ମାରିଦେଲୁ ହେଲେ। ତ ହେଲୋ ହାଇ ଦୋସ୍ତ, ତମେମାନେ କେନ୍ତା ଅଛ? I Hope ତମେମାନେ ଭଲ୍ ଥିବ। ଆର୍ ଗୁଟେ ସ୍ୱାଗତ କରୁଛେଁ ନ୍ୟୁ ଫ୍ୟାଣ୍ଟାଷ୍ଟିକ୍ ଭିଡ଼ିଓ ତି। ଆର୍ ଇ ଭିଡ଼ିଓ ଟା ଏତେ ମଜା ଲାଗ୍ବା କି ନାଇଁ କହନ, କାଁ ହେଲା କି ନାଇଁ ଇ ଭିଡ଼ିଓ ଥି ଏତେ, ଏତେ, ଏତେ ହସି ହସି ପେଟ୍ ଫୁଲି ଯିବା। କାଁ ହେଲା ଯେ ମୁଇଁ ଇ ଭଏସ୍ ଟା ଚେଞ୍ଜ କରିଛେଁ। ତ ଇ ଭଏସ୍ କେ ତମେମାନେ ଶୁନବାର୍ ଅଛେ ବୋଲେ କାଣା କହେମି, ହସି ହସି ପାଗଲ୍ ହେଇଯିବ। ଲେକିନ୍ ଭିଡ଼ିଓ କେ ଲାଷ୍ଟ ତକ୍ ଟିକେ ଦେଖ। ତମେମାନେ ହସି ହସି ପାଗଲ୍ ହେବ କି ନାଇଁ କହିଦଉଛେଁ। ଆର୍ ମୁଇଁ ପିଲା ଗୁଟେକେ ଫସେଇଛେଁ, ତାର୍ ନାଁ ଭୁଲା। ଆର୍ ସେ ଖାଲି ରୋଷ୍ଟ କରସି। ଆର୍ ମତେ 300 ଟଙ୍କା ପକେଇ ଦେସି। ବୋଇଲେ ତାହାକେ ମୁଇଁ 300 ଟଙ୍କା ଝଡ଼େଇ ଦେଇ ସାରିଲିନ। ଆର୍ କାଣା କହେମି, ବହୁତ ଇଣ୍ଟରେଷ୍ଟିଂ ଅଛେ ଭିଡ଼ିଓ, ତ ବହୁତ ମଜା ଲାଗ୍ବା ତମେମାନେ ଦେଖ। ମୁଇଁ କଲ୍ କରିଛେଁ ଭୁଲାକେ। ଆର୍ ଯେନ୍ଟା ଇ ନମ୍ବର ଥି କାହାକେ ଏଖା କଲ୍ ନି କରେ, ତ ପହେଲା ଇ ନମ୍ବର ଥି ଏଖା କଲ୍ କରସି, ଯେନ୍ ମୋବାଇଲ୍ ଥି ଭିଡ଼ିଓ ଦେଖୁଛ, ସେ ନମ୍ବର ଥି ଏଖା କଲ୍ କରସି। ଆର୍ ଇଟା ମୋର୍ ଉଞ୍ଜା ନମ୍ବର ଏ, ଯେନ୍ଟା ଏଥିନେ ଲାଷ୍ଟ ବୋଇଲେ ବୁଝଲ ତ, ତମେମାନେ ବୋଇଲେ ଇଥିନେ କଲ୍ କରସି, କଥା ହେସି, ଆର୍ ଇଥିନେ ତାର୍ ପରେ ଯେ କଲ୍ ପ୍ରାଙ୍କ ବନାଲେ ଇଥିନେ କଥା ହେସି। ଆର୍ କାଣା କହେମି, ସେ ତାକେ ଫସେଇଛେଁ, ତ ଚାଲ ମୁଇଁ କଲ୍ କରୁଛେଁ ତାହାକେ। ତ ଚାଲ କଲ୍ କର୍ମା ଏଛନ୍। କାଣା ଦେଖବ, ବହୁତ ମଜା ଲାଗ୍ବା, ତମେମାନେ ଦେଖ, ମୁଇଁ କଲ୍ କରୁଛେଁ। ତିନ୍ ଥର୍ କଲ୍ କଲିନ, କଲ୍ ନି ଉଠାବାର୍, ଏଇଟା ଲାଷ୍ଟଟା। ଆର୍ ଥରେ କଲ୍ କର୍ମା, ନାଇଁ ହେଲେ ନାଇଁ, ଶୁଇଥିମା। ବୁଆ, ତିନ୍ ଥର ବେଲକେ ରିଙ୍ଗଟୋନ୍ ଚାଲୁ ହଉଛେ, ଥରେ ସୁଇଚ୍ ଅଫ୍ ହେଇଥିଲା, ତ ଛାଣ। ଇସା, ଇସାଡ଼େ, ଇସା, ଇସାଡ଼େ, ଇସା, ଇସାଡ଼େ। ତ କଲ୍ ନାଇଁ ଉଠାବାର୍, କାଣା କହେମି ଗାଇସ୍, ତ ଏତେ ଭଲ୍ ଲାଗ୍ବା କି ନାଇଁ କହନ। ବହୁତ ମଜା ଲାଗ୍ବା, ଲାଷ୍ଟ ତକ୍ ଟିକେ ଦେଖବ ଖାଲି। ଆପଣ ଯେଉଁ ବ୍ୟକ୍ତିଙ୍କୁ କଲ୍ କରୁଛନ୍ତି, ସେ ତାର ଉତ୍ତର ଆପଣ ଯେଉଁ ନମ୍ବରକୁ କଲ୍ କରିଛନ୍ତି, ସେଇ ନମ୍ବରଟା ଉତ୍ତର ଦେଉନାହାନ୍ତି। କରନ୍ତୁ। आप जिस व्यक्ति को କଲ୍ ନି ଉଠାବାର୍ ତ, ଆର୍ ଥରେ କଲ୍ କରୁଁ, ଇଟା ଲାଷ୍ଟ ଆନ, ତିନ୍ ଥର ହେଲାନ କଲ୍ ନି ଉଠାବାର୍ ଭାଇ। ଇ ନମ୍ବର ନୂଆଟା କିନି, ସେଥିର୍ ଲାଗି କଲ୍ ନି ଉଠଉଥିବେ। ଇଥିନେ କଲ୍ କରିମି ବୋଲେ ପାରେ କି ଉଠାବେ। ଯିଏ ବି ହେଲେ ନୂଆ ନମ୍ବର ଥି ନି ଉଠେ। ହ୍ୟାଲୋ। କିଏ? କିଏ କହୁଛ? କାଣା ଉଇ, ଉଇ, ଉଇ? କାର୍ ସାଙ୍ଗେ କଥା ହଉଛ ଯେ ଜାନିଛ ତ? କାଣା କିଛି ବୁଝି ନି ହେବା କାଣା କହୁଛ ଯେ। କେନ୍ ମା ଇହା ତୁଇ ରେ? ମା ଇହା କାକେ କଲ୍ କରୁଛେ ଜାନିଛୁ ତ? ତୋର୍ ଘରକେ ଯିବି ଭୂତନି, କାର୍ ସାଙ୍ଗେ କଥା ହଉଛୁ ଜାନିଛୁ କି ନି ଜାନବାର୍? ମାଇଆ ତୋର ଇଟା ମୁଲା କହୁଛୁ। ତୁଇ ଓ ମୁନି କର ବୁଆ, ଟିକେ ନେ ଭଲସେ କହ। ମତେ ଟେନସନ୍ ନାଇଁ କରିଥାଏ, ମୋର୍ ମୁଣ୍ଡ ନ ଯଦି ପିଚ୍ ଚଲା ବେଲେ କାଣା କାଣା କହେମି ଯେ, ତୁଇ ତୋର୍ କାନେ ଖାଲି ରକତ୍ ବାହାରିବା ନ, ବୁଝିଲୁ? ତୋର୍ କି ଯେ। କାଣା ପାଗଲ୍ ଟେ କେଁ କି କୁନ୍ଦା ଟେ ତୁଇ? ଘୋଡ଼ା ହଣ୍ଡା। ଇ ବୁଆ, ତୁଇ କେନ୍ ଯେ ମତେ କହ, ମୋକେ ଟେନସନ୍ ନାଇଁ କରିଥା, ହେନ୍ତା ବି ମତେ BP ଅଛେ ହେଲା, କାଣା କାଣା ହେଇଗଲେ ମୋର୍ ମୁଣ୍ଡ ଟେନସନ୍ ହେଇଗଲେ ଦୁଁ ସୁତନା ଭାଷା କାଢ଼ିଦେମି। ବେଶୀ ଉ ନି କରବା, ତୋର କାମ ଧାମ ଅଛେ ବୋଲେ କହ, ନି ହେଲେ ରଖୁଛେ ମୁଇଁ, ହେଲା। ଉ ନି କରେ ଭାଇ, ତୁଇ କେନ୍ ଯେ କହ, ତୋର କଥା, ମୋର ଟାଇମ କେ ୱେଷ୍ଟ ନି କରେ, ମୋର ବହୁତ କାମ ଅଛେ, ବୁଝଲୁ ତ? ଇ ପକ୍କା ମାଗିଆ ଟା ହେଇଥିବ ହେଲା। ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ, ଓହୋ ହୋ ହୋ। କେନ୍ତା କରବା କଥା ହେନ୍ତା ଲୋକ୍? ଢେର୍ ପଛରେ। ରଖୁଛେ, ରଖୁଛେ, କେନ୍ ଉଁ ପୁଁ କରୁଛେ ଯେ। କାଟି ଦେଲା ନ ରେ ବୁଆ। ଆଉ ଥରେ କଲ୍ କରବା, ମଜା ଲାଗ୍ବା। ତ ଇଟା ହସା ଲାଗୁଛେ କି ନାଇଁ ଯେ କହ। ଏଛନ୍ ଆମେ କର୍ମା ଟୁକେଲ୍ ଭଏସ୍ ଥି ପ୍ରାଙ୍କ। ଆପଣ ଯେଉଁ ନମ୍ବରକୁ କଲ୍ କରିଛନ୍ତି, ଦୟାକରି ବ୍ୟସ୍ତ ଅଛନ୍ତି, କିଛି ସମୟ ପରେ କଲ୍ କରନ୍ତୁ। ତ ତାର୍ 300 ଟଙ୍କାର କଥା ମୁଇଁ ପକାମି ଆର୍ ଛାଣିଦେମି। କଲ୍ ବି ନାଇଁ ଲାଗଲା, କେନ୍ତା ହେଲା ଯେ? ଟୁଟ୍ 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 କରିଦେଲା ଯେ। ହଁ, ହ୍ୟାଲୋ। ହଁ, ହ୍ୟାଲୋ। କାଣା ହୋ ରିସ୍ମି ହଉଥିଲ ବୁଆ, ଏତେ ରିସ୍ମି ହେସ କାଁ ତମେ? ହଁ, ତମେ କଲ୍ କରିଥିଲ କାଁ? ହଁ, ଏଇଟା ଅଞ୍ଜା ନମ୍ବର ଏ ମୋରଟା। ଓହୋ, ଏନ୍ତା କାଁ? ବୋଲେ ମୁଇଁ ତ କେନ୍ ମାଗିହା ଗୁଟେ କଲ୍ କରିଛେ ଭାବୁଥିନି। ହଁ, ହଁ, ଆର୍ କାଣା ସେ କରୁଛ? ନାଇଁ, ନାଇଁ, କିଛି ନାଇଁ କରବାର୍, ଘରେ ଏକା ଅଛେଁ। ଯେ କଥା ଗୁଟେ କହେମି କେଁ? କାଣା କୁହ? ଟଙ୍କା 500 ଟେ ଫୋନ୍ ପେ କରିଦିଅ। ହଏ ରେ ନାଗରୀ, ହେଦିନ ତୁଇ 300 ଟଙ୍କା ମାଗଲୁ ଯେ ଆଜ୍ ତକ୍ ତୁଇ ରିଟର୍ନ ନାଇଁ କରବା ତାହେଲେ, ହେଲା? ଆରେ ଇହାଦେ ତୁଇ ମାଗୁଛୁ 500 ଟଙ୍କା, ବୋଲେ ମୁଇଁ କେନ ଉଷୁମାମି କେଁ ପଇସା? ଯେ କାଁ ହେଲା, ଦେଇ ତ ଦେମି ବୋଲଛେଁ। ଦେଇଦେମି ବୋଇଲେ, ମୁଇଁ କାଣା ଗଛ୍ ଜଗେଇଛେଁ କେଁ ଯେ ଝୁନି ଦେମି ଯେ ପଇସା ପଡ଼ବା ଯେ 500, 1000, 300 ଯେତେବେଳେ କହିଲେ ପଠେଇ ଦଉଥିମି। ମତେ ଦିଅ, ଅର୍ଜେଣ୍ଟ କାମଟେ ଅଛେ କାଲି। ମୋର୍ ନ ପଇସା ପତର୍ ନାଇଁ ନ ରେ ମା ଛେନ୍। 300 ଟଙ୍କା କହିଲୁ, 300 ଟଙ୍କା ପଠେଇଦେନି, ଇହାଦେ କହୁଛୁ 500, ଆର୍ କେତେ ଦିନ ଗଲେ ତୁଇ କହିବୁ 1000, ଆର୍ କେତେ ଦିନ ଗଲେ 2000 କହିବୁ, ଲାଷ୍ଟ କେ ମତେ ଦେଇକିନି ନି ଛାଡ଼ି ଦେବୁ ନା ହେଲା, ଭିକାରୀ କରିଦେବୁ। ତମକେ ମୁଇଁ ଦେଖ କେତେ ଭଲ୍ ପାଏସି, ତମେ ମତେ ଜାନିଛ। ହଁ, ମୁଇଁ ଜାନିଛେଁ, ବହୁତ ଭଲ୍ ପାଏସୁ, ଯେନ୍ଟା କି ରଖବାର୍ ଲାଗି ଜାଗା ଏକା ନାଇଁ ନ ମୋର୍ ପାଖେ। ହଁ, ଯେ ମୁଇଁ ତ ତମକେ 500 ଟଙ୍କା ତ ମାଗୁଛେଁ, କେନେ ଜହ ମାଗୁଛେଁ କହ ତ? ତୋତେ ମା 500 ଟଙ୍କା 3 ଟଙ୍କା ଏନ୍ତା ଲାଗୁଛେ କେଁ? ହଁ, ମୁଇଁ ଜାନିଛେଁ ତମେ ମତେ ଭଲ୍ ନି ପାଅ ବୋଲିକରି, ହେଥିର୍ ଲାଗି ତ ହୁଡ଼ୁଥିଲ ନା। ଏ ରେ ମା, ତୋତେ ମୁଇଁ ବହୁତ ଭଲ୍ ପାଏସି, ଏତେ ଭଲ୍ ପାଉଛେଁ ଯେ କିନି ରଖବାର୍ ଲାଗି ଜାଗା ଏକା ନାଇଁ ନ। ହଁ, ମୁଇଁ ତ ଜାନିଛେଁ ତମର୍ କଥା କେନ୍ତା ଯେ, ଏଛନ୍ କେନ୍ତା ହୁଡ଼ୁଥିଲ ତମେ, ଅଲଗା ଲୋକକେ ବି ହେନ୍ତା ହୁଡ଼ୁଥିବ ନା? ତୁଇ ତ ଜାନଲୁ ଏକା, ଆର୍ କାଣା ମୁଇଁ କହେମି, ମୁଇଁ ଆରୁ ହୁଡ଼ସି, ଇଟା କିଛି ନି ଯେ, ଟେଲର ଏ। ଯେତେବେଳେ ପିକ୍ଚର କିନି ଷ୍ଟାର୍ଟ କରମି ନା, ସେତେବେଳେ ତୋର୍ କାନେ ଥୁତନା ମାନକେ କିନି ବ୍ଲଡ ବାହାରିବା। ଯେ ମୋର୍ କଥା ତମେ ଶୁନ ଧ୍ୟାନ ସେ। ହଁ, କୁହ, କୁହ, କୁହ। ମୁଇଁ ଆର୍ କଲ୍ କୁଲା ନି କରେ, ତମେ ମତେ ଏନ୍ତା ହୁଡ଼ବ ବୋଲି ମୁଇଁ ଭାବି ନି ଥିରୋ ସତେ। ବେଲେ ମୋର୍ 300 ଟଙ୍କା ଗାଁଡ଼ ମାରିଦେଲୁ ହେଲେ। ତମର୍ 300 ଟଙ୍କା ଭାଡ଼ ମେ ଯାଉ, ମତେ ତମେ ହୁଡ଼ବ ଆର୍ ମୁଇଁ ତମକେ ପଇସା ଦେମି, ଲାଜ୍ ନି ଲାଗବାର୍ ତତେ? 300 ଟଙ୍କା ନି ଛାଡ଼େ ତ, 300 ଟଙ୍କା ଗୁଟେ ଦିନ ଭୂତି କାମ କଲେ ତ ମିଲୁଛେ, ଆର୍ 300 ଟଙ୍କା ମୁଇଁ ଛାଡ଼ିଦେମି? ନି ହେଲେ ମୁଇଁ ଯାଉଛେ ହେଲା, ଗୁଟେ ସଟ୍ ମାରମି। କାଣା ସଟ୍ ମାରବ କହ? ହେଟା ବି ନି କହିଦେମି କେଁ ତତେ, କାଁ ସଟ୍ ମାରମି ଯେ। ଇଆଡ଼େ ମାରମି, ସିଆଡ଼େ ସିଙ୍ଗଲିବା। ରୁହ, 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 ମୋର୍ କଥା ଗୁଟେ ଧ୍ୟାନ ସେ ଶୁନ ତମେ। ହଁ, କାଣା, କୁହ, କୁହ। ତମେ ମତେ ଆର୍ କଲ୍ ନି କରବ ନା, ମୁଇଁ ରଖୁଛେଁ। କେନ୍ତି କରି କଲ୍ ନି କରମି? ମୋର୍ 300 ଟଙ୍କା ଗାଁଡ଼ ମାରିଛୁ ଯେ, ପଇସା ରିଟର୍ନ କର। ରିଟର୍ନ ତ ମୁଇଁ କରି ନି ପାରେ, ତମେ ମତେ କାହିଁ ହୁଡ଼ଲ କହ? ତମେ ହୁଡ଼ଲ କାଁ ହେଲା ଇ କହ? ବେଲେ ମୁଇଁ ଥୋଡ଼ି ନା ଜାନିଥିଲି ତମକୁ ଯେ ତମେ କଲ୍ କରିଛ ବୋଲିକରି ହୁଡ଼ନି ଯେ। ତମେ ମତେ ପ୍ୟାର୍ ନି କରବାର୍, ହେଥିର୍ ଲାଗି ତ ମୋର୍ କଥା କେ ଶୁନା ନି ପାରବାର୍ ତମେ। ତ ତୁମକୁ ମୁଇଁ ବହୁତ ପ୍ୟାର କରୁଛେଁ, ତୁମେ ଜାନୁଛ କି ନି ଜାନବା? ଗାଁଡ଼ ମରା ପ୍ୟାର କରିଛ ବାଘ ଧରା। ତମେ ରଖ, ମତେ ଡିଷ୍ଟର୍ବ ନି କର, ମୁଇଁ ରଖୁଛେଁ। କଲ୍ କାଟିଦେନି ନ। ଏଛେନ୍ କଲ୍ ଆସବା। କଲ୍ କରବା କି ନାଇଁ ଯେ, ଦେଖୁନ୍ ତ କାଣା କହେବା ଯେ। ଏ, ତମକେ ମାନକେ ମୋର୍ ଭିଡିଓ କେନ୍ତା ଲାଗ୍ସି ରେ, ତମେ କହ ତ? कॉल आ गया। ହ୍ୟାଲୋ। ହଁ। କାଁ ହେଲା ଯେ କଲ୍ କାଟଲୁ ରେ? ତମେ ଏନ୍ତା ଉଡ଼ବ ବୋଲି ମୁଇଁ ଭାବିନି ତେରେ, ରଖୁଛେଁ ନ ମୁଇଁ, ତମେ ମତେ ଡିଷ୍ଟର୍ବ ନି କର। ବେଲେ ମୋର୍ 300 ଟଙ୍କା କିଏ ବୁହା ଦେବା? କାଁ ଥିଟା? କାଁ ଥିଟା ମାଗିଥିଲୁ ଯେ 300 ଟଙ୍କା, ମୁଇଁ କୁଚି ହେମି ବୋଇଲୁ ଆରୁ ଯେ। ମୁଇଁ ତମକେ ଶୁନ। ତମେ ମତେ ପ୍ୟାର୍ କରସ ବୋଲି ମାଗିଥିନି ତ, ତମେ ଏନ୍ତା କଥା କହେବ ବୋଲି ଭାବିନି ଥିନି ମୁଇଁ। ବୋଲେ ପ୍ୟାର୍ କରିଥିଲୁ ଯେ 300 ଟଙ୍କା ମାଗଲୁ, ଇହାଦେ କାଣା କହୁଛୁ କି ମକେ 500 ଟଙ୍କା ଦରକାର। ଆର୍ କେତେ ଦିନ ଗଲେ ତୁଇ 1000 ଟଙ୍କା ମାଗବୁ, ତାପରେ ତୁଇ 2000 ମାଗବୁ, ବୋଲେ ମୁଇଁ ଗଛ ଜଗେଛେ ଯେ ମା, ମୁଇଁ ଝୁନି ଦେଲେ ପଇସା ଆସବା। ଯେ ତମେ ମୋର୍ କଥା ଶୁନୁଛ କି ନି କହ ତ? ନାଇଁ, ନାଇଁ, କୁହ, କୁହ, ତୁମର କଥା ଶୁନୁଛେଁ, ଭଲସେ ଶୁନୁଛେଁ, କାନେ ବି ତେଲ୍ ଦେଇଛେଁ, ହେଲା, କ୍ଲିୟର କରି ଶୁନୁଛେଁ। ହଁ। କାଣା କହୁଛ କୁହ? ମତେ ଗୁଟେ ଜିନିଷ୍ କୁହ ଯେ ତମେ କାଣା କାମ୍ କରୁଛ ଯେ ତମର ପାଖେ ଟାଇମ୍ ନାଇଁ ଯେ କଲ୍ କାଟି ଦଉଛ, ମୋର୍ କଲ୍ କାଟୁଛ ତୁମେ ପୁଣି, ହେଲା? ହ୍ୟାଲୋ। କିନ୍ତୁ ତ ନା, ନା, ପୁରା ଲାଗେ। ତମେ ଦେଖ, ଫାଲତୁ ଫାଲତୁ କଥା କହୁଛ, ମୁଇଁ ତମନେ ନି ଆର୍ ନି କଥା ହେନ, ହୁଁ? କେନ୍ତା କରି କଥା ନି ହେବ? ବାଧ୍ୟ କଥା ହେବ। କେନ୍ତା? କେନ୍ତା? କଥା ହେବ ନ, 300 ଟଙ୍କା ନେଇଛ ବୋଲେ କଥା ହେବ ନ, ନି ହେଲ ବୋଲେ କିନି ଘରକେ ଯାଇକରି ପେଲମି। ହଁ, ମୁଇଁ ରଖୁଛେଁ ନ, ହେ, ତୁଇ ଏନ୍ତା ନି କଥା କହ ଗାଡ଼ସା, ମୁଇଁ ରଖୁଛେଁ। ରେ ହାରାମି, କାଣା ରଖୁଛେ, ରଖୁଛେ ବୁଝୁ। ତ କାଟିଦେଲି ନମ୍ବର କି, ଆର୍ କାଣା କହେବ ଭାଇ ମାନେ? ମୁଇଁ ତାର୍ 300 ଟଙ୍କା ଫିରେଇ ଦେମି, ଆର୍ କାଣା କହେମି? ଭିଡ଼ିଓ ଯଦି ତମକୁ ମାନକେ ଭଲ୍ ଲାଗିଥିବା ତ ସବସ୍କ୍ରାଇବ୍ ଆରୁ ଲାଇକ୍ ଟେ କରିଦେବ। ତ କାଣା କହେମା, ଆର୍ ଗୁଟେ ଭିଡ଼ିଓ ଥି ନେକ୍ସଟ ଥି ମିଲମା। ଆର୍ କାଣା କହେମି, ତମେ ଟିକେ ସବସ୍କ୍ରାଇବ୍ କରି କରି ରଖିଥ, ନେକ୍ସଟ ଭିଡ଼ିଓରେ ବହୁତ ମଜା ଲାଗ୍ବା। ଆର୍ ଇ ଭିଡ଼ିଓ ତମକେ ମଜା ନି ଲାଗ୍ବା, ନେକ୍ସଟ ଭିଡ଼ିଓ ବାଧ୍ୟ ମଜା ଲାଗ୍ବା। କାଁ ହେଲା ଯେ କିନି ଗୁଟେ ଇନଷ୍ଟାଗ୍ରାମର ଫେମସ୍ ଲୋକ୍ ଗୁଟେ କଲ୍ କର୍ମା, ବହୁତ ମଜା ଲାଗ୍ବା। ତ ମିଲମା।